ଜାତୀୟ କକା ଜବାହରଲାଲ ନେହେରୁ, ଆର୍ ନାଇଁ ବାହାରଲେ କିହେ ତେହେରୁ। ଆମର ଜାତୀୟ ଫୁଲ ଫଲ ସବୁ ଅଛେ। ଜାତୀୟ ଆମେ ଯେନ୍ତାକି ପଶ୍ଚିମ ଓଡ଼ିଶା ଦୁଇ ଭାଗ ହେବା, ଆମର ଜାତିର ପିତା, ଜାତିର ବହି, ଜାତୀୟ ଖାଦ୍ୟ ସବୁ ହେବା। ଆମର ଜାତିର ପିତା ମୁଇଁ ଜିନିଷ ମାନେ କାଁ କାଣା କର୍ମା ଯେ କହିତେ ଯିମି, ତୁମର ମନକେ ଲାଗଲେ ତାଲି ଗୁଟେ ଗୁଟେ ମାରତେ ଯିବ। ଆମର ଜାତିର ପିତା ହେବେ ବୀର ସୁରେନ୍ଦ୍ର ସାଏ। ହେବାର କଥା। ଆମର ଜାତି କବି ହେବେ ଲୋକ କବି ରତ୍ନ ପଦ୍ମଶ୍ରୀ ହଲଧର ନାଗ। ଆମର ଜାତୀୟ ପଶୁ ଗାଏ କି ଦାମୁର ହେବେ, ଜାତୀୟ ପକ୍ଷୀ ମିଟୁ କି ପାରା ହେବା, ସେଟା ଦାଦା ଅଛନ୍ ଚିନ୍ତା କରବାର କେ। ଜାତୀୟ ଚିହ୍ନ ଗୁଟେ ଦରକାର, ସେଟା କାଣା ହେବାର କଥା? ଜାତୀୟ ଚିହ୍ନ କେନ୍ଟା ହେବା ଆମର? ଆମର ଜାତୀୟ ଚିହ୍ନ ମୁଇଁ କହେମି, ମନକେ ଲାଗଲେ ତାଲି କରି ଯିମାର କଥା। ଆରେ ଆମର ଜାତୀୟ ଚିହ୍ନ ହେବା ଭାଙ୍ଗ ଆର୍ ଗୁଡ଼ାଖୁ। ଇଟା ନାଇଁ ହେଲେ ଆମେ ନାଇଁ ଚଲି ପାରୁ। ଯଦି କଟକ ଯିବାର ଅଛେ 3ଟା ଟାକା ଭାଙ୍ଗ, ଆର୍ ଭୁବନେଶ୍ୱର, ବେଙ୍ଗଲୋର ଯଦି ଯିବାର ଅଛେ ବୋଇଲେ ଅଧା କେଜିଆ ଭାଙ୍ଗ ଆର୍ ଗୁଡ଼ାଖୁ ଧରିକି ଯାଏସୁଁ ଆମେ। କିନ୍ତୁ ଗୁଟେ ଜିନିଷ ମୁଇଁ ତମକୁ କହେମି, ଜାତିର ବହି ଆମର କେନ୍ଟା ହେବା? ଜାତିର ବହି କେନ୍ଟା ହେବା, ତୁମେ ମାନେ ଟିକେ ଜାନବାର କଥା, କହବାର କଥା। ଇହାଦେର ଯୁଗେ ଆମର ଜାତିର ବହିଟେ ଗୀତା କି ଗୀତାଞ୍ଜଳି କି ଆର୍ କାଣା ଭାଗବତ, ଅନେକ କଥା ଅଛେ, କିନ୍ତୁ ମୋର୍ କହେମି କି ଜାତିର ବହି କେନ୍ଟା ହେବା, ଯଦି ତୁମର ମନକେ ହେଲେ ତାଲି ଗର୍ଜି ଯିବାର କଥା। ଆରେ ଆମର ଜାତିର ବହି ହଉଛେ ଫେସବୁକ୍। ଜାତିର ବହି ହେ ବୋଇଲେ ସିଧା ମୁଇଁ କବିତାକେ ଯିମି। ମୋର୍ କବିତା ହଉଛେ ଫେସବୁକ୍। ଟିକେ ଟିକେ ଦେଖା ଲାଗବା ଠାନ୍ ଠାନ୍। ପୁରା ପଏଣ୍ଟ ନୁହେଁ ହୁଏତ, ଦେଖିକରି ମୁଇଁ ଗାଏ ଗାଏ କହେମି। ଇହାଚିନି କାଣା ହଉଛେ ଗା ପିଲେ? ମୋବାଇଲ ଗୁଟେ ନାଇଁ ହେଲେ କିଏ ପଢି ବି ଆର୍ ନାଇଁ ଯିବା। ଆଜ୍ଞା ମାନେ ପଢଉଥିଲେ ଯେନ୍ଟା, ରେକର୍ଡିଂକେ ଜାକି ନେଇଛୁ, କାଏଁ ଥାମେ ବସିଯିବୁ ସେନୁ। ଘରକେ ଯାଇକରି ସେଟା ଘୁଚେ ଘୁଚେ ଶୁନବୁ କାଣା ପଢାଲେ ଯେ। ବହୁତ ସୁବିଧା ମାନେ ହଉଛେ ସେଠି। ତ ଇହାଦେର ଇଥିର ସୁବିଧା ଅସୁବିଧା ସବୁକେ ନେଇକରି ମୋର୍ କବିତା ଜାତିର ବହି। ଧଏନ୍ ଧଏ ରେ ଜାତିର ବହି, ଦିଲ୍ କରସି ଧୁକ୍ ଧୁକ୍, ଧୁକ୍ ଧୁକ୍, ଧୁକ୍ ଧୁକ୍। ନିଜେ ଇକୋ ବି ଦେବୁ। ଆରେ ଧଏନ୍ ଧଏ ରେ ଜାତିର ବହି, ଦିଲ୍ କରସି ଧୁକ୍ ଧୁକ୍। ତୋତେ ନେ ଦେଖିଲେ ବେଡ଼ା ବୋଲୁଛନ୍ ନାଁଟା ତୋର ଫେସବୁକ୍, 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 ଫେସବୁକ୍। ଇ ସଂସାରର ହାନି ଲାଭ ତୋର ନେ ହେଇଛେ ଥୁଆ। ଇ ସଂସାରର ହାନି ଲାଭ ତୋର ନେ ହେଇଛେ ଥୁଆ। ତୋର ପଛେ ବାଇ ହେଲେ ସଭେ ବାବୁ ନୁନି ମା ବୁଆ। ତୋର ପଛେ ବାଇ ହେଲେ ସଭେ ବାବୁ ନୁନି ମା ବୁଆ। ଖାଲି ବାବୁ ନୁନି ନୁହେଁ, ସେ ମା ବୁଆ ବି ଫେସବୁକ୍‌କେ ନେଇ ଚଲି ପାରବାର। ତୋତେ ଦେଖିକରି ସବୁ ଜାନୁଛନ୍, ନାଇଁ ଲାଗେ ପେପର ପଢା। ତୋତେ ଦେଖିକରି ସବୁ ଜାନୁଛନ୍, ନାଇଁ ଲାଗେ ପେପର ପଢା। ଯେତେବେଲର ଯେନ୍ ଘଟଣାରେ ସାଙ୍ଗେ ସାଙ୍ଗ ହେସି ଛଡ଼ା। ଯେତେବେଲର ଯେନ୍ ଘଟଣାରେ ସାଙ୍ଗେ ସାଙ୍ଗ ହେସି ଛଡ଼ା। କିଏ କାଣା ଖାଉଛେ ସକାଲୁ ସେଟା ବି ଦଉଛନ୍ ଛାଡ଼ି। ଇ ଲୋକର ସାଙ୍ଗମାନେ କିଏ ପକଡ଼ି ଘିଚୁଥିବା, କିଏ ମିଠା ଖାଉଥିବା, କି ଲୋକ ବାସି ଅମୁଲ ଖାଉଥିବୁ। ଫେସବୁକ୍‌କେ ଇଞ୍ଚରି ନେବୁ, ସେ ତାର ପକଡ଼ିକେ ଦେଖି ଦେଖି କରି ଇ ଲୋକ ବାସି ଖାଇନେବୁ ପେଟେ। ଭାବି କରି ଖାଇନେବୁ। ମୋର୍ ସାଙ୍ଗଟେ ତ ପକଡ଼ି ଖାଉଛେ, ମୁଇଁ ନା ଖାଇଲି ଯେ କାଁ ହେଲା ଗୋ ମା? ଅମୁଲ ଆର୍ ବାସି ମୁଇଁ ଖାଉଛେ, କିଛି କଥା ନାଇଁ, ତୋରଟା ବି ଛାଡ଼ି ଦେ। କିଏ କାଣା ଖାଉଛେ ସକାଲୁ ସେଟା ବି ଦଉଛନ୍ ଛାଡ଼ି, ଆରେ ସେଟା ବି ଦଉଛନ୍ ଛାଡ଼ି। ମୁଢ଼ି ଆଏ କି ବାସି ପଖାଲ, ଇଟଲି ଆଏ କି ପକଡ଼ି। କିଏ କେନକେ ଯାଉଛେ ସକାଲୁ ସେନୁ କରବା କାଣା? ଆଜ୍ ପରୀକ୍ଷା ଦେଇ ଯାଉଛେ ବୋଲି ଫେସବୁକ୍ ଦି ଛାଡ଼ି ନେବୁ, ପରୀକ୍ଷା ଦେଇ ଯାବୁ। ପରୀକ୍ଷା ଦି ଭଲ୍ କଲୁ କି ଅସାର କଲୁ ଯେ ଫେର୍ ଛାଡ଼ି ନେବୁ। କି ସେନୁ କୁନୁଆ ଯାଇଛୁ, ବ୍ୟାଗଟେ ଯାଉଛେ ବୋଲି ଛାଡ଼ି ନେଲୁ। ସେନୁ ଶିକାର କି ପନିର ଯିବେ ଛାଡ଼ି ନେବୁ। ବୁଝି ସହିତ, ରାତି ରହେଲୁ କି କେନ୍ତା କଲୁ ଯିବେ ଛାଡ଼ି ନଉଛନ୍, ସବୁ ଜାନି ପାରବୁ ଇଲୋ। ହେଁ? କିଏ କେନକେ ଯାଉଛେ ସକାଲୁ ସେନୁ କରବା କାଣା? ଆରେ ସେନୁ କରବା କାଣା? ସେନୁ ଫେର୍ ସେ କଥା କେନ୍ତା ହେଲା ଯେ ସବୁ ପଡୁଛେ ରେ ଜନା। ସେନୁ ଫେର୍ ସେ କଥା କେନ୍ତା ହେଲା ଯେ ସବୁ ପଡୁଛେ ରେ ଜନା। ଗାଁ ଘରର ସହର ନଗର ଦେଶ ବିଦେଶର କଥା। ଆଜ୍ ଦହିତା କଲେଜର, ଆମର ବୁଦ୍ଧଦେବ ମେହେର କଲେଜର ଆନୁଆଲ ଫଙ୍କସନରେ କେତେଟା ଫେସବୁକ୍ ତେ କାଲକେ ଦେଖମା କି ଦେଖବ, କେତେ ଲାଇକ୍ ଆର୍ କେତେ କମେଣ୍ଟ ପଲେଇ ଆଇବା କି ଦେଖବ। ନା ଆଏଲା ଲୋକ୍ ବି ସେ ବୁର୍ଲାନୁ, ସମ୍ବଲପୁରନୁ, କାଁ କରି କଲିକତା, ବମ୍ବେ, ଆମେରିକାନୁ ଥିଲା ଲୋକ୍ ବି ପଦମପୁର ପାସେ ଦହିତା କଲେଜ ଅଛେ, ସେନୁ ଆନୁଆଲ ଫଙ୍କସନ ଥିଲା। ଅମକା ଅମକା ଲୋକ୍ ଇନୁ ଯାଇଥିଲେ ଗେଷ୍ଟ, ପଇସା ସବୁ ସେ ଦେଖି ପାରବା। ଇଥିରୁ ଆର୍ କାଏଁ ବତର ନେବୁ? ଆଗ ସିନେ ପେପରଟେ କେନ୍ ବାହାରୁଥିଲା? ଗାଁ ଘରର ସହର ନଗର ଦେଶ ବିଦେଶର କଥା, ଆରେ ଦେଶ ବିଦେଶର କଥା। ଫଟିକ୍ ଫଟିକ୍ ଦେଖେଇ ନେସି ହେଲେ ନେଟ୍ ପ୍ୟାକ୍ ଥିବାର କଥା। ହେଟା ନାଇଁ ଥିଲେ ନାଇଁ ହେଇପାରେ। ନେଟ୍ ପ୍ୟାକ୍ ନାଇଁ ଥିଲେ କାଁ କରବୁ ସେ? ବନ୍ଧୁ ବାନ୍ଧବ ଘରକେ ଆରୁ କୁନୁଆ କାଏଁ ଯେ ଯିବୁ? କୁନୁଆ ନାଇଁ ଗଲେ ବି ହଉଛେ। କେନ୍ତା କରି? ବନ୍ଧୁ ବାନ୍ଧବ ଘରକେ ଆରୁ କୁନୁଆ କାଏ ଯେ ଯିବୁ, ତାକର ଭଲ୍ ମନ୍ଦ ହାନି ଲାଭ ଇ ଫେସବୁକ୍‌କେ ଦେଖିନେବୁ। ତାକର ହାନି ଲାଭ ଭଲ୍ ମନ୍ଦ ଇ ଫେସବୁକ୍‌କେ ଦେଖିନେବୁ। ବିହା ବରପନ କାମ କାରଜ ଇନୁ ନିଉତା ପାଏବୁ। କାଲକେ ମୋର୍ ପୁଅର୍ ବିହା କରମି, ଇବା ସୁଶାନ୍ତ ଭାଇ ତମେ କାର୍ଡ ନେଇ ପାଇ, କେନ୍ତା ନାଇଁ ଆଇଲ? କାର୍ଡ ତ କିଏ ଦେଇ ନାଇଁ ଆସି, ଇବା ଫେସବୁକ୍ ଥି ଛାଡ଼ିଥିଲି ଯେ, ନା ଦେଖି ତମେ? ସେଟା ବି ଦେଖିକରି ଇ ଲୋକ୍ ଗଲେ ଯେ, ନହେଲେ ବେଡ଼ା ବଲବେ ଇ ଲୋକ୍। ତୁଇ ଫେସବୁକ୍ ଟେ ବି ଦେଖିକରି ନାଇଁ ଜାନି ପାରବାର୍, ଇବା ସେ କେନ୍ତା ମୋର୍ ବାପାର୍ କାର୍ଯ୍ୟ କେନେ ଗଲୁ? କିଏ ଚିଠି ନେଇଥିଲା ଯେ? ଫେସବୁକ୍ ଥି ଛାଡ଼ିଥିଲି ଯେ। ଫେସବୁକ୍ ଥି ଛାଡ଼ିଥିଲି ବି ହେଇଯିବା। ହେଇଯାଉଛେ ଇହାଦେ ସେଟା ବି। ବିହା ବରପନ କାମ କାରଜ ଇନୁ ନିଉତା ପାଏବୁ, ପିଲାରେ ଇନୁ ନିଉତା ପାଏବୁ। ତୋର୍ ମନକେ ନେଲେ ନେଇ ଯା, ଗଲେ ପେଟେ ଖାଇ କରି ଆଏବୁ। ତୋର୍ ମନକେ ନେଲେ ନେଇ ଯା, ଗଲେ ପେଟେ ଖାଇ କରି ଆଏବୁ। ସକାଲ ଧର୍ମୁ ମହାପ୍ରଭୁ ମହାଦେବ ଦେଲାନ ସମକୁ ପାସରି। ସକାଲ ଧର୍ମୁ ମହାପ୍ରଭୁ ମହାଦେବ ଦେଲାନ ସମକୁ ପାସରି। ଏକ୍ ରେଥି ରେଥି ଦେଖ ଫେସବୁକ୍ ମୋବାଇଲ ଅନ୍ କରି। ଏକ୍ ରେଥି ରେଥି ଦେଖ ଫେସବୁକ୍ ମୋବାଇଲ ଅନ୍ କରି। ମୁନି ଋଷି ମାନେ ଧ୍ୟାନେ ବସୁଥିଲେ, ହାତେ ଥିଲା ଜପା ମାଲି, 108ଟା ଗୁଟିକେ ଗୁଟେ ଗୁଟେ କରି ଠେଲଉଥିଲେ। ସେମାନେ ସକାଲୁ ଧ୍ୟାନ କରୁଥିଲେ। ମୁନି ଋଷି ମାନେ ଧ୍ୟାନେ ବସୁଥିଲେ, ହାତେ ଥିଲା ଜପା ମାଲି। ସକାଲ ଧର୍ମୁ ଫେସବୁକ୍ ଦେଖ ଆଙ୍ଗ୍‌ଠି ଥି ଠେଲି ଠେଲି, ସେଟା ବି ଠେଲୁଥିଲେ, ଇଟା ବି ଠେଲୁ। ଇଟା ବି ତାର ମାନେ ତପସ୍ୟା କଲା ବାଗିରଟା। ଶୁଇଲା ବେଲେ ମୁଚଲା ତଲେ ଥାବେ ରଖିଥିସନ୍ ବାବୁ। ଦେଖବେ, ଦେଖବେ, ରାତିର୍ 12 ବଜେ ତକ୍ ଏକ ଯେତେବେଲେ ଲଟକି ଯିବା, ସୁଇଚ୍ ଅଫ୍ କରି ମୁଣ୍ଡାରେ ଥୁଇ ନେଇଥିସନ୍। ସକାଲୁ ଫେର୍ ଦେଖବେ ଉଠବୁ। ଶୁଇଲା ବେଲେ ମୁଚଲା ତଲେ ଥାବେ ରଖିଥିସନ୍ ବାବୁ। ସତେ ଯେନ୍ତା ଇ ଯୁଗର୍ ଇଟା ହନୁମାନ ଚାଲିସା ବଲବୁ। ଆଗ ଯେନ୍ ଛୁଆ ଭରମୁଥିଲେ ପରେ, ଯେନ୍ ଛୁଆ ଭରମୁଥିଲା ହନୁମାନ ଚାଲିସାରେ ଥୁଇ ନଉଥିଲେ ବେକେ, ମୁଡ୍ ତଲେ, ସେ ଛୁଆ ନିସକା ଶୁଉଥିଲା। ମୋବାଇଲକେ ହନୁମାନ ଚାଲିସା ବାଗିର୍ ଆମେ ବ୍ୟବହାର କରୁଛୁଁ। ଇନୁ ଗୁଟେ ଜିନିଷ ମୁଇଁ କହବାର୍ କେ ଚାହିଁମି, ଗୁଟେ ବୟସର ହେଇଥିବେ ଆର୍ ମିଶି ଗଲେ ମନ ପରାନ, ଗୁଟେ କ୍ଲାସମେଟ ହେଇଥିବୁ, ଫେର୍ ବି ଦୁହି ଲୋକର ମନ ଯଦି ଏକ ହେଲା ବେଲେ ଏକ ସାଙ୍ଗ ସାଙ୍ଗ ହେସୁଁ, ଇଟା ଠିକ୍ ହେ। କିନ୍ତୁ ଫେସବୁକ୍ ଗୁଟେ ଏନ୍ତା ଜିନିଷ ହେ, ଇଥି ସାଙ୍ଗର ଧରାନ ନୁହେଁ ସେ, କେନ୍ତା ସାଙ୍ଗ ମାନେ ହେସନ୍ ଯେ ମୁଇଁ ତମକୁ କହିତେ ଯିମି। ଗୁଟେ ବୟସର ହେଇଥିବେ ଆର୍ ମିଶି ଗଲେ ମନ ପରାନ, ସାଙ୍ଗ ସାଙ୍ଗ ବୋଲି କହେସୁଁ, ହେଲେ ଇଥି ନାଇଁ ନ ଧରାନ। ଇଥି କେନ୍ତା ହେସି? ନାଇଁ, ବୁଢ଼ା ଟାକର ସାଙ୍ଗ ହେଇଛେ 16 ବୟସିଆ ନନୀ। ଆରେ ବୁଢ଼ା ଟାକର ସାଙ୍ଗ ହେଇଛେ 16 ବୟସିଆ ନନୀ। 16 ବର୍ଷର ଧଙ୍ଗରାର ସାଙ୍ଗ ଆଇ ବୟସର ନାନୀ। 16 ବର୍ଷର ଧଙ୍ଗରାର ସାଙ୍ଗ ଆଇ ବୟସର ନାନୀ। ବାପ୍ କେ ଦେଖ ପୁଅ ପଠଉଛେ, ହେବ କାଏ ମୋର ବନ୍ଧୁ? କିବା ତୁମେ ବାପ୍ କୁ ନୁହେଁ ସେ ଭେଲ, ଫେର୍ ବନ୍ଧୁ ମନା ଲାଗୁଛେ ତମକୁ। ଫେର୍ ରିକ୍ୱେଷ୍ଟ ପଠେଇଛେ ପୁଅ ବାପ୍ କେ ଦେଖ, ଯଦି ଲାଇନ୍ ମାର୍କେଟ ନୁ ପଢୁଛେ କି ପଞ୍ଚାୟତ କଲୋନୀ ରହୁଛେ, ତାର ବୁଆକେ ଫେର୍ ରିକ୍ୱେଷ୍ଟ ପଠଉଛେ, ଆରେ ତୁମେ ବାପ୍ ପୁଅ କାଏଁ? ଫେର୍ କେନ୍ତା ବନ୍ଧୁ ମନା ଲାଗୁଛେ ତମକୁ? ଆରେ ପୁଅ ପଠାସି ବାପ୍ ନିକେ, ହେବ କାଏ ମୋର ବନ୍ଧୁ? ବାପ୍ ପୁଅ ଦୁହେଁ ଫଟୋ ଦେଖା ଦୁଖି ଭାବର ବନ୍ଧନ ବାନ୍ଧୁ। ବାପ୍ ପୁଅ ଦୁହେଁ ଫଟୋ ଦେଖା ଦୁଖି ଭାବର ବନ୍ଧନ ବାନ୍ଧୁ। ଦେଢ଼ ଶଶୁର ପଠାସି ଭାଇ ବନିକେ। ଦେଖ, ଇଟା ବି ସେମାନଙ୍କର କଥା ହେବାର ସମ୍ପର୍କ ନାଇନ। ଭାଇ ବୋ ପଠାସି ଦେଢ଼ ଶଶୁରକେ, ସାଙ୍ଗ ହେତା କେଁ ବୋଲି। ଇମା ସାଙ୍ଗ ହେତା କେଁ ବୋଲି। ଦେଢ଼ ଶଶୁର ବି ହଁ ବୋଲୁଛେ ରେ ଦେଗି ସାଙ୍ଗର ଜୁଲି। ଦେଢ଼ ଶଶୁର ବି ହଁ ବୋଲୁଛେ ରେ ଦେଗି ସାଙ୍ଗର ଜୁଲି। ଇନୁ ଟିକେ ଧ୍ୟାନ ଦେବ। ଆରେ ଝି ଧରିଛେ ଜୁଏର ଛାତିକେ, ସେ ସିନ୍ କେ ସୋର କର। ଝି ଧରିଛେ ଜୁଏର ଛାତିକେ, ଦୁହେଁ ବସିଛନ୍ ବାଇ। ଝି ଧରିଛେ ଜୁଏର ଛାତିକେ, ଦୁହେଁ ବସିଛନ୍ ବାଇ। ହେ ଫଟୁକେ ଉସଧେଇ କରି ମା କରୁଛେ ରେ ଲାଇକ୍। ହେ ଫଟୁକେ ଉସଧେଇ କରି ମା କରୁଛେ ରେ ଲାଇକ୍। ଆରେ ବହ ଗାଧୁଛେ ସୁଇମିଂ ପୁଲେ, ବହ ଗାଧୁଛେ ସୁଇମିଂ ପୁଲେ, ଫଟୁ ହେଇଛେ ଖାସ୍। ବହ ଗାଧୁଛେ ସୁଇମିଂ ପୁଲେ, ଫଟୁ ହେଇଛେ ଖାସ୍। ଶଶୁର ବୁଢ଼ା ସେତି କମେଣ୍ଟ ଲେଖୁଛେ, ହୋଇଛେ ପୁରା ଝକାସ୍। ପୁରା ଝକାସ୍ ବୋଇଲେ କାଣା ଯେ ଆମେ ନୁହେଁ ବୁଝିପାରତାଲେ। ଫେସବୁକ୍ ମାନକେ ହେନ୍ତା ଥିସି, ହେଁ? ମା ଦେଖର ଛୁଆର ମିତ୍ ବୁଆକେ ହିରୋ ବୋଲି କମେଣ୍ଟ କରସି। ଆମର ସଂସ୍କୃତି କେନ୍ତା ବରବାଦ ହେଇଯାଉଛେ। ଗୁଟେ ଇ ଲୋକର ଜୁଲକ୍ଷ୍ମୀ ମିତା ମହାସାଧନ, ତାକର ମିସେସ୍ ମାନେ ସେ ତାକର ସାଙ୍ଗେ ଦେଢ଼ ଶଶୁର ଭାଇବର ସମ୍ପର୍କ ଆଏ, କିନ୍ତୁ ଫେସବୁକ୍ ଥି ସେଟା ନାଇଁ ଧରା ନୁହେସି। ଆରେ ମା ବୋଲସି ଛୁଆର ମିତ୍ ବୁଆକେ ହିରୋ ବୋଲି କମେଣ୍ଟ କରସି। ବୁଆ ବି ତ ଛୁଆର ମିତ୍ ମାକେ ନାଇସ୍ ବୋଲି ଲେଖିଦେସି। ଆମର ସଂସ୍କୃତି ସେନେ ବରବାଦ ହେଇଯାଉଛେ। ଦେଢ଼ ଶାଶ ଲେଖୁଛେ ବୁହେନ୍ ଜୁଏଁକେ, "You are very fine." ଦେଢ଼ ଶାଶ ଲେଖସି ବୁହେନ୍ ଜୁଏଁକେ, "You are very fine." ବୁହେନ୍ ଜୁଏଁ ବି ବୋଲସି ତୁମେ ତ, ଆରେ ବୁହେନ୍ ଜୁଏଁ ବି ବୋଲସି ନାନୀ ଗୋ ତୁମେ ତ ବିୟୁଟି କୁଇନ୍। ବୁହେନ୍ ଜୁଏଁ ବି ବୋଲସି ନାନୀ ଗୋ ତୁମେ ତ ବିୟୁଟି କୁଇନ୍। ଆରେ ଭେନେଇ ବୋଲସି ତୁଇ ମୋର କ୍ୟୁଟ୍। ଶାଲି ଭେନେଇ ଯଦି ଫେସବୁକ୍ ଥି ଅଛନ୍, ଭେନେଇ ବୋଲସି ତୁଇ ମୋର କ୍ୟୁଟ୍, ଗେହ୍ଲେଇ ଲାଡଲି ଶାଲି। ଭେନେଇ ବୋଲସି ତୁଇ ମୋର୍ କ୍ୟୁଟ ଗେହ୍ଲେଇ ଲାଡଲି ଶାଲୀ। ଶାଲୀ ଲେଖିନେସି ଭେନେଇ ଗୋ ତୁମେ ମୋର୍ ଅମରେନ୍ଦ୍ର ବାହୁବଲୀ। ସେଥିରୁ ଆର୍ ତ ବରକତ ହିରୋ ନାଇଁ ନ ଗା ଭାଇ। ଆରେ ଶାଲୀ ଲେଖିନେସି ଭେନେଇ ଗୋ ତୁମେ ମୋର୍ ଅମରେନ୍ଦ୍ର ବାହୁବଲୀ। ଏଭେ ତ ପିଲାରେ ନେଟ୍ ଥି ପରେ ପାଠ ପଢୁଛନ୍ ଛୁଏ। ଇହାଦେ ନେଟ୍ ହେଲେ ଯାକ ପାଠ ପଢୁଛନ୍। ସେଟା କାଏଁ ଯେ କାହିଁ ଜାନବୁ? ଏଭେ ତ ପିଲାରେ ନେଟ୍ ଥି ପିଲାରେ ପାଠ ପଢୁଛନ୍ ଛୁଏ। ଇ ଲୋକ୍ ହେଟା ହେଥି ଜାନବୁ କାଣା ଗା ପାଏନେ କି ଜୁଏ। ଜୁଏ କି ପେନେ ଯେ ଆମେ ଜାନି ନାଇଁ ପାରବାର୍। ପିଲା ପଢୁଛେ ବୋଲି ଆମେ ଜାନୁ, ସେଥି ସେ କାଣା କରୁଛେ ଯେ କାହିଁ ଜାନବୁ? ହେ ଭଗବାନ, କେଡ଼େ ଭାଗ୍ୟବାନ। ଆମେ ପଢୁଥିଲୁ ଛୁଆ ବେଲେ, ଆମେ ତ ଭାଗ୍ୟବାନ ପିଲାରେ। ସୁରେଶ, ତାଲି ଟିକେ ହଉ। ଆମେ ତ ଭାଗ୍ୟବାନ ପିଲାରେ, ଆଉ କେ ଆମ ପରି ଥିଲା ରେ। ଆମେ ତ ଉଡୁ ଆଜି ଆକାଶେ, ରବିର କର ଯହିଁ ଶୀତଲ। ଇଟା ପାଠ ଥିଲା ସେତିକି ବେଲା ନିକେ। ମୁଇଁ ଇନୁ କହବାର୍ କେ ଚାହେମି, ହେ ଭଗବାନ, କେଡ଼େ ଭାଗ୍ୟବାନ, ଦାଗି ଯୁଗର ସେଟି। ଯେତେବେଲେ କି ରାଜ କପୁର ଫିଲ୍ମ ବନାଲେ, ये मेरा प्रेम पत्र पढ़कर कभी नाराज ना होना, कि तुम मेरी जिंदगी हो, कि तुम मेरी बंदगी हो। ଯେତେବେଲେ କି ଚିଠି ପତ୍ର ଥି ପ୍ରେମ ହଉଥିଲା, ସେ ଚିଠି ତାର ମା ବି ପାଇଯାଉଥିଲା। ତାର୍ ନିକେ ପଠଉଥିଲୁ, ଫୋନ ଥି କଥା ହେଲେ କିଏ ଶୁନି ପାରଲେ ବି ଅସହ୍ୟ ହେଇଯାଉଛେ। କିନ୍ତୁ ଇହାଛିନି, ହେ ଭଗବାନ, କେଡ଼େ ଭାଗ୍ୟବାନ, ଦାଗି ଯୁଗର ସେଟିଂ, ଦାଗି ଯୁଗର ସେଟିଂ। ଲିଖି ଲିଖି କରି ପ୍ରେମ ହଉଛେ ରେ, ସେଟାକେ ବୋଲୁଛନ୍ ଚାଟିଂ। ଲିଖି ଲିଖି କରି ପ୍ରେମ ହଉଛେ ରେ, ସେଟାକେ ବୋଲୁଛନ୍ ଚାଟିଂ। ଇ ଜିନିଷ ମାନେ ଯେନ୍ ହଉଛେ, ଆର୍ ଗୁଟେ ଯେନ୍ ଜିନିଷଟା ଖରାପ କରୁଛେ, ମତେ ଲାଗ୍ସି କବିଟେ କଲମ ଚଲାସି। ଆରେ ପିଲା ଟୁକେଲ ଫେସବୁକ ଥି ସାଙ୍ଗ ସାଙ୍ଗ କେଡ଼େ ସୁନ୍ଦର, ପିଲା ଟୁକେଲ ଫେସବୁକ ଥି ସାଙ୍ଗ ସାଙ୍ଗ କେଡ଼େ ସୁନ୍ଦର, ଧୀରେ ଧୀରେ କରି ଭଲ ପୁଆ ପୁଇ କେତେ ଲନ୍ଦର ଫନ୍ଦର, କେତେ କେତେ ଜୁଲି ବିହା ହେଇ କରି ରହୁଛନ୍ ଲାଡ଼େ ଗେଲେ। ଟିକେ ଧ୍ୟାନ ଦେବ, କେତେ କେତେ ଜୁଲି ବିହା ହେଇ କରି ରହୁଛନ୍ ଲାଡ଼େ ଗେଲେ, କେନ ଲନ୍ ଫନ୍ ମରା ହଜାରେ ପଡୁଛନ୍ ବି ଜେଲେ। ନିଜର ନାଁ କେ ଲୁକେଇ କରି ମାଇଝି ଟାକର ଫଟୋ ଥିବା, ଦୁସରା ଲୋକର ନାଁ ଟେ ଫେର୍ ଦେଇକରି ଫେସବୁକ ଖୋଲି ଦିସନ୍। ମାଇଝି ଟାକର ଫଟୋ ଥାଇ କରି ଅଲଗା ନାଁ ଥି ଥିସନ୍। ମାଇଝି ଟାକର ଫଟୋ ଥାଇ କରି ଅଲଗା ନାଁ ଥି ଥିସନ୍। ଦେଖିନେଲେ ପିଲା ଚମକି ପଡବୁ ହେନ୍ତା ଫଟୋ ଛାଡ଼ି ନେସନ୍। ଦେଖିନେଲେ ପିଲା ଚମକି ପଡବୁ ହେନ୍ତା ଫଟୋ ଛାଡ଼ି ନେସନ୍। ଘରଟାକେ ଛୁଆ ପିଲା ସଭେ ଦେଖୁଛନ୍ ବାବୁ। ଭଲ୍ ଯଦି କରି ନାଇଁ ପାରଲେ ଖରାପ କାଏଁ ଯେ କରବୁ? ଆରେ ଫେସବୁକ ଖୁଲଲେ ଆଧାର କାର୍ଡ, ଫେସବୁକ ଖୁଲଲେ ଆଧାର ନମ୍ବର ଜରୁରୀ ଯଦି ହେତା। ଗୁଟେ ଗୀତ ଟେ ଏଇନେ ମୋର୍ ମନେ ପଡି ଯାଉଛେ ଯେ ଦେଖବ ତୁମେ ମାନେ ଜାନିଛ, ସେ ଫିଲ୍ମ ମାନକେ ଶୁନିଛ, ସୁରେଶର ତାଲି ଟିକେ ପିଟବା। ତାର ଡୁପ୍ଲିକେଟ ଓଠ ଆର ଡୁପ୍ଲିକେଟ ଓଠ, ତାର ଡୁପ୍ଲିକେଟ ଫଟୋ ଆର ଡୁପ୍ଲିକେଟ ଓଠ, ତାରି ପାଇଁ ବାଇ ହେଲେଣି ଲକ୍ଷେ ପୁଅ ନଷ୍ଟ। ତାରି ପାଇଁ ବାଇ ହେଲେଣି ଲକ୍ଷେ ପୁଅ ନଷ୍ଟ। ତାର I love you China ମାଲ ପୁରା ନକଲି। ଟିକ୍ ଟିକ୍ ଟିକ୍। ଆଧାର କାର୍ଡ ଲିଙ୍କ ହଉ ଫେସବୁକରେ ଖାଲି, ଜଣା ପଡିବ ଏଞ୍ଜେଲ ପ୍ରିୟା ସୁକୁଟି ସାହୁ ବୋଲି, ସୁକୁଟି ସାହୁ ବୋଲି, ସୁକୁଟି ସାହୁ ବୋଲି। ଏ ଗୁଟେ ଗୀତ ଅଛେ ବାଗି ଲାଗୁଛେ, ତମେ ମାନେ ଶୁନୁଛ ସେଟା। ଆରେ ଫେସବୁକ ଖୁଲଲେ ଆଧାର କାର୍ଡ ଜରୁରୀ ଯଦି ହେତା, ଖରାପ ଜିନିଷ ଛାଡ଼ବାର କେ କିଏ କାଏଁ ଦମ କରତା? ଖରାପ ଜିନିଷ ଛାଡ଼ବାର କେ କିଏ କାଏଁ ଦମ କରତା? ଆରେ ଏନ୍ତା କାମ କର ଯେନ୍ତା ସମକୁ କାମ ଦଉ, ଏନ୍ତା କାମ କର ଯେନ୍ତା ସମକୁ କାମ ଦଉ। ଭଲ ଭଲ ଜିନିଷ ଦେଖ ଶିଖରେ ସମାଜ ସୁଧରି ଯାଉ। ଭଲ ଭଲ ଜିନିଷ ଦେଖ ଶିଖ ସମାଜ ସୁଧରି ଯାଉ। WhatsApp, messenger, YouTube, Google, WhatsApp, messenger, YouTube, Google, ଇଟା ହେ ମାୟା ଜାଲ। ତୁମେ ନେଟ୍ ବୋଲିକରି ଯେନ୍ଟାକେ କହୁଛ ଜାଲ ବୋଲିକରି, ଇଟା ଇଲୁଜନ ହେ, ଇଟା ମାୟା ଜାଲ ହେ। ଇ ମାୟାର ବନ୍ଧନ ଭିତରେ ତମକୁ ମୁଇଁ ନାଇଁ ପଡ଼ବାର କେ କହବାର କେ ଚାହେମି। ହ୍ୱାଟ୍ସଆପ୍, ମେସେଞ୍ଜର, ୟୁଟ୍ୟୁବ, ଗୁଗଲ, ଇଟା ହେ ମାୟା ଜାଲ। ଇ ମାୟାର ବନ୍ଧନୁ ମୁକୁଲି ପାରବୁ ଆଇନ ବାଟ ଦେଖି ଚାଲ। ମାୟାର ବନ୍ଧନୁ ମୁକୁଲି ପାରବୁ ଆଇନ ବାଟ ଦେଖି ଚାଲ। ଆରେ ଜୁହାର ଜୁହାର ରେ ଫେସବୁକ। ଇନୁ ଗୁଟେ କଥା କହବାର କେ ଚାହେମି। ଆରେ ଯେନ୍ ଜିନିଷଟେ ସମାଜ ଅକାମ କରଛେ, ମେତା ଲାଗ୍ସି କବିଟେ କଲମ ଚଲାସି, ସେଥି ଡିଜିଟାଲ ଇଣ୍ଡିଆ କରୁଛନ୍ ନରେନ୍ଦ୍ର ମୋଦି, କମ୍ପ୍ୟୁଟର ଜମାନା ହେଇଗଲାନ ଆଜିନି, କିନ୍ତୁ ସେଥି ଯେନ୍ଟା ଆମକୁ ଦରକାର ହେ, ଯେନ୍ଟା ଆମକୁ କାମ ଦଉଛେ, ସେ ଭଲ୍ ଜିନିଷକେ ଗ୍ରହଣ କରି କରି, ହଁସକେ ଯେନ୍ତା ଗୁରସ୍ ଆର୍ ପେନ୍ ଦେଲେ, ଗୁରସ୍ ଗୁରସ୍ ପିନେସି ଆର୍ ପେନ୍କେ ଛାଡ଼ି ନେସି, ସେ ଖରାପ ଦିଗକେ ଆମେ ନାଇଁ ଯାଇକରି ଭଲ୍ ଦିଗକେ ଯଦି ଆମେ ୟୁଜ୍ କରି ପାରମା, ସେଥିଲାଗି ଆମର ଆଗକେ ଆମେ ସେ ଆଜ୍ଞା ଯେନ୍ତା କହୁଥିଲେ ନାୟକ ଆଜ୍ଞା, ଆମେ ସଫଳତାର ଶୀର୍ଷକେ ପହଞ୍ଚି ପାରମା, ଆମ ଲକ୍ଷ୍ୟ ପଥକେ ଆମେ ପହଞ୍ଚି ପାରମା। ଶେଷ ପଦେ କହେମି ମୋର୍ କବିତାର ଶେଷ ପଦ। ଆରେ ଧୈନ ଧୈନ ରେ ଫେସବୁକ, ତୁଇ ଦୁନିଆ କରୁ ହଲଚଲ। ଧୈନ ଧୈନ ରେ ଫେସବୁକ, ତୁଇ ଦୁନିଆ କରୁ ହଲଚଲ। ଇ ଯୁଗେ ଶିକ୍ଷିତ ନାଇଁ ହେଇ କରି ମୁରୁଖ ହେଲେ ପଛେ ଭଲ୍। ଇ ଯୁଗେ ଶିକ୍ଷିତ ନାଇଁ ହେଇ କରି ମୁରୁଖ ହେଲେ ପଛେ ଭଲ୍, ମୁରୁଖ ହେଲେ ପଛେ ଭଲ୍, ମୁରୁଖ ହେଲେ ପଛେ ଭଲ୍। ଏତ୍କି ମୁଇଁ ରହେଲି, ମୋର୍ ଶେଷ ନିଶ୍ୱାସ ତ୍ୟାଗ କରୁଛେଁ। ଫେର୍ କେତେବେଲେ ମୁଇଁ ଅଛେଁ ନାଇଁ ପଲାବାର୍। ଫେର୍ ସଭା କାର୍ଯ୍ୟ ପରେ ଫେର୍ ଯଦି ଦରକାର ହେବା, ସମୟ ହେବା, ତମକୁ ଫେର୍ କେ ଧପଡ଼ାବାର୍ କେ ଆଏମି। ଏତ୍କି ଥି ମୋର୍ ଶେଷ ନିଶ୍ୱାସ ତ୍ୟାଗ କରୁଛେଁ। ଧନ୍ୟବାଦ। ଜୟ କଳା, ଜୟ କୋଶଲ।